ତ ସମସ୍ତଙ୍କୁ ମୋର ନମସ୍କାର। ବବଲୁ ଟକ୍ ନେ ଆପଣମାନଙ୍କର ସ୍ୱାଗତ। ତ ଆପଣମାନେ ଜାନିଛନ୍ କି ଆମର ଯେନ୍ଟା କି ଷ୍ଟେଟ୍ ସ୍କଲାରସିପ୍ ଅନଲାଇନ୍ କଲା ବେଲେ ବହୁତଟେ ପ୍ରୋବ୍ଲେମ୍ ଫେସ୍ କରବାକେ ପଡୁଛେ। ଆରୁ ଦେଖୁନ୍, ଯେନ୍ଟା କି ଆମର ଇନକମ୍ ସାର୍ଟିଫିକେଟ୍ 2025-26ର ନାଇଁ ନେବାର୍, ଆରୁ ଇ ପ୍ରୋବ୍ଲେମର ସଲ୍ଭ କେନ୍ତା କରି ହେବା, ଆର୍ ମୋର୍ OTR verify ନାଇଁ ହେବାର୍, ଷ୍ଟେଟ୍ ସ୍କଲାରସିପ୍ ପୋର୍ଟାଲ ଭଲସେ ନାଇଁ ଚାଲବାର୍, ଇଥିର୍ ବାବଦରେ ବି ଆମେ କଥା ଲାଗମା ଟପିକ୍ ନେ। ଆପଣମାନେ କେନ୍ତା କରି ଅନଲାଇନ୍ କରିପାରବେ, କେନ୍ତା କରି ଆଗକେ ପ୍ରୋସେସ୍ କରିପାରବେ। ତ ହେନ୍ତା ତ ଜାନିଛନ୍ ଆପଣମାନେ, ସର୍ଭର ବହୁତ ଦିନ ହେଇଗଲାନ, 4 ଦିନ 5 ଦିନଟେ ହେଇଗଲାନ, ଯେନ୍ଟା କି ସର୍ଭର ସ୍ଲୋ ଚାଲିଛେ। ଆଉ ଆପଣମାନଙ୍କର ଲାଗି ଗୁଟେ ଗୁଡ୍ ନ୍ୟୁଜ୍ ବି ଅଛେ, ଯେନ୍ଟା କି ଆମର ଡେଟ୍ ବି ଏକ୍ସଟେଣ୍ଡ ହେଇଗଲାନ। ତ ଡେଟ୍ ବଢ଼ିଗଲାନ, ଯେନ୍ଟା କି ଡିସେମ୍ବର 31 ତାରିଖ ତ ଆପଣମାନେ କରିପାରବେ। ତ ପୁରାପୁରି 30 ଦିନର ବ୍ୟାକଅପ୍ ବି ମିଲିଗଲା। ବହୁତ ଟେନସନ୍ ଥିଲା ମୁଡ଼େ, ଡେଟ୍ ବଢ଼ବା କି ନି ବୋଲିକରି, ତ ଡେଟ୍ ବି ବଢ଼ିଗଲା। ତ ଆପଣମାନଙ୍କର ଲାଗି ଖୁସିର କଥା ହେ। ତ ଦେଖୁନ୍, ଯେନ୍ଟା କି ଇନକମ୍ ସାର୍ଟିଫିକେଟ୍ ଯେନ୍ଟା ନାଇଁ ନେବାର୍, ଇ ଟପିକ୍ ର ବାବଦରେ କଥା ଲାଗମା। ତ ଆପଣମାନେ ଭାବୁଥିବେ, ଇନକମ୍ ସାର୍ଟିଫିକେଟ୍ ନାଇଁ ନେବାର୍, କେନ୍ତା କରମି, ଆର୍ କେନ୍ତା କରି ଅନଲାଇନ୍ କରମୁ, ଆର୍ କେନ୍ତା କରି ଆମେ ସ୍କଲାରସିପ୍ ଅନଲାଇନ୍ କଲେ ପଇସା କେତେ ମିଲବା, ସେ ବିଚାର ଭାବୁଥିବେ। ବାକି ଇଟା ନେବା କି ନି ନିଆ, ଆଗକେ ଫ୍ୟୁଚର କାଣା ହେବା ବୋଲି ଭାବୁଛନ୍। ତ ଦେଖୁନ୍, ବର୍ତ୍ତମାନ ସର୍ଭର ନେ କେତେଟା ଇଟା ପ୍ରୋବ୍ଲେମ୍ ଚାଲିଛେ, ସେଥିର୍ ଲାଗି ଇନକମ୍ ସାର୍ଟିଫିକେଟ୍ ର ଯେନ୍ଟା କି ଭେରିଫାଇ ନାଇଁ ହେବାର୍, ଅଥେଣ୍ଟିକେଟ୍ ନାଇଁ ହେବାର୍, not found ଦେଖଉଥିବା। ତ ସମସ୍ତଙ୍କର ସେମ୍ ପ୍ରୋବ୍ଲେମ୍ ଦେଖଉଛେ। ତ ଇଟା ଜଲ୍ଦି ସର୍ଟ ଆଉଟ୍ ହେଇଯିବା। ଇଟା ଯେନ୍ଟା କି 1 ମନ୍ଥର ଟାଇମ୍ ନେଇଛନ୍ ବେଲେ କିଛି ନା କିଛି ସଲ୍ୟୁସନ୍ କରବେ। ତ ସେଥିର୍ ଲାଗି ଆପଣମାନେ ବ୍ୟସ୍ତ ନି ହଉନ୍, ଆରାମ ସେ ନେବା। ବାକି କେତେ ଦିନ ଲାଗିଯିବା, ଟାଇମ୍ ଲାଗିଯିବା, ଯେହେତୁ ସର୍ଭର କେ ଠିକ୍ କରବାର୍ ଲାଗି। ତ ଆପଣମାନକେ କେତେ ଦିନ ୱେଟ୍ କରବାର୍ ପଡ଼ବା। ଇନକମ୍ ସାର୍ଟିଫିକେଟ୍ ସିଓର ନେବା। ଯଦି ନି ନେଲେ କିଛି ବି କମ୍ପ୍ଲେନ୍ କରିପାରବେ ଆପଣମାନେ, ନାଇଁ ନେଲା ବୋଲିକରି ସ୍କୁଲ କେ ବି ଯାଇକରି କମ୍ପ୍ଲେନ୍ କରିପାରବେ। ସେଥିର୍ଲାଗି ବ୍ୟସ୍ତ ନି ହଉନ୍, ସିଓର ନେବା, 100% ନେବା। ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେ, ଯେନ୍ଟା କି ଇନକମ୍ ସାର୍ଟିଫିକେଟ୍ ନେବା। ବାକି ମାନେ ଜଲ୍ଦି ସର୍ଟ ଆଉଟ୍ କରବାର କଥା, ବାକି ସର୍ଟ ଆଉଟ୍ ନାଇଁ କରବାର୍, ଜଲ୍ଦି ସର୍ଟ ଆଉଟ୍ ହେଇଯିବା, ଆପଣମାନେ ଟେନସନ୍ ନାଇଁ ନଉନ୍। ଆଉ ଆପଣମାନେ ଗୁଟେ କଥା ଭାବୁଥିବେ ଯେ ଯେନ୍ଟା କି ଆମର OTR verify କଲା ବେଲେ ଇନଭ୍ୟାଲିଡ OTR number ବୋଲୁଥିବା। ତ ଦେଖୁନ୍, ଇଟା ବି ଗୁଟେ ସର୍ଭର ପ୍ରୋବ୍ଲେମ୍ ହେ। ଆପଣମାନେ ରାତିର୍ 10 ବଜେନୁ ସେନୁ ସିଆଡ଼କେ ଯଦି ଅନଲାଇନ୍ କରବେ ବେଲେ ଆପଣମାନଙ୍କର 100% ଯେନ୍ଟା କି OTR verify ହେଇଯିବା। ତ ଆପଣମାନେ ଭଲସେ ଡିଟେଲ୍ସ ଡାଲୁନ୍, ଭଲସେ ଯେନ୍ଟା କି ଡିଟେଲ୍ସ ଡାଲବେ, ଆଉ ରାତିର୍ 10 ବଜେନୁ ସେନୁ ସିଆଡ଼କେ କରବେ ବେଲେ ସିଓର ନେବା। ତ ଆପଣମାନେ ଇ ଟ୍ରିକ୍ଟା ଜାନିଥିଲେ କି ନାଇଁ କହେବେ ମତେ। ଯଦି ଜାନିଛନ୍ ବେଲେ ବି ବହୁତ ଭଲ୍ କଥା ହେ, ଆଉ ନାଇଁ ଜାନବାର୍ ବେଲେ ବି ମତେ କହୁନ୍ ଯେ ମୁଇଁ ଆପଣମାନକେ ବତେଇଦେମି। ଯଦି ଫିର୍ ବି ଯେକୌଣସି କାରଣ, ଯଦି ଆପଣମାନଙ୍କର 2025-26ର ସାର୍ଟିଫିକେଟ୍ ନେ ଯଦି ଡେଟ୍ ଅଛି ବେଲେ ଇଟା ପ୍ରୋବ୍ଲେମ୍ ସଲ୍ଭ ନାଇଁ ହେବାର୍ ତକ୍ କେନ୍ ବି କରି ନି ପାରନ୍, ମୁଇଁ ବି ନି କରିପାରେ କି ଆପଣ ବି ନି କରିପାରନ୍। ସେଥିର୍ ଲାଗି ଆପଣଙ୍କୁ ୱେଟ୍ କରବାର୍ ପଡ଼ବା। ଆର୍ ବାକି ଯଦି ଅଲଗା କିଛି ବି ପ୍ରୋବ୍ଲେମ୍ ଅଛି ଆପଣଙ୍କର, ଅଲଗା ଯେକୌଣସି ପ୍ରୋବ୍ଲେମ୍ ବି ଅଛି ଆର୍ ସ୍କଲାରସିପ୍ ଆପଣମାନେ କରି ନି ପାରବାର୍ ବେଲେ ସ୍କଲାରସିପ୍ ହଉଛେ, କିଛି ଟେନସନ୍ ନେବାର୍ ନାଇଁ ନା। ବାକି ଆପଣଙ୍କର ଡକୁମେଣ୍ଟସ୍ ପ୍ରପର୍ ଥିବାର କଥା, କାଷ୍ଟ ଇନକମ୍ ଥିବାର କଥା, ତାପରେ ଗଲା ଆପଣଙ୍କର ବ୍ୟାଙ୍କ ପାସବୁକ୍, ଆପଣଙ୍କର ID card, registration number, ଏସବୁ ଜିନିଷ ମାନେ ଆପଣଙ୍କର ପାଖେ ଥିବାର କଥା। ତାପରେ ଆପଣମାନେ ଯେନ୍ଟା କି ଅନଲାଇନ୍ କରିପାରବେ। ଯଦି ଫିର୍ ବି ଯେକୌଣସି ହାଲତ ମେ ବି ଆପଣଙ୍କରଟା ଯଦି ଅନଲାଇନ୍ ନାଇଁ ହେଇପାରବାର ବେଲେ ମୋର୍ ନମ୍ବର କେ ନୋଟ୍ କରି ରଖିଥୁନ୍, ଆଉ ମତେ ଆପଣଙ୍କର ଡକୁମେଣ୍ଟସ୍ ପଠେଇ ଦଉନ୍, ମୁଇଁ ଆପଣଙ୍କୁ ଅନଲାଇନ୍ କରି କରି ଦେମି। ଆଜି ରାତି ଏକା କରି କରି ଦେମି, କାଲକେ ଦେବେ ବେଲେ କାଲି ରାତି କରି କରି ଦେମି, ଯେଭେ ଦେବେ ଆପଣ ତେଭେ କରି କରି ଦେମି। ଆଉ ଆପଣଙ୍କର ନୁ ମୁଇଁ ବେଶୀ ପଇସା ବି ନି ନିଏ, ଯେନ୍ଟା କି 50 ଟଙ୍କା ଥି ଅନଲି ଆପଣ କରିଦେମି। ଯଦି ଆପଣ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି କରି ଯଦି ଆପଣମାନେ ମତେ ଡକୁମେଣ୍ଟସ୍ ପଠେଇଦେବେ, ମୁଇଁ ଆପଣମାନକେ 50 ଟଙ୍କା ଥି ମାତ୍ର କରି କରି ଦେମି। ତ ମୋର୍ ନମ୍ବର କେ ଲେଖିଥୁନ୍, ମୋର୍ ନମ୍ବର ଲେଖୁନ୍, 9137844045। ଯଦି ଆପଣମାନଙ୍କର ଆର୍ ଯେକୌଣସି କ୍ୱେଶ୍ଚନ୍ ଅଛି, ମତେ ପଚରାବାର ଅଛି ବେଲେ ଆପଣ ପଚରି ପାରବେ, କାଣା କାଣା ଆଉ ଆପଣମାନକେ ପ୍ରୋବ୍ଲେମ୍ ଫେସ୍ କରବାକେ ପଡୁଛେ, ସବୁ ପ୍ରୋବ୍ଲେମ୍ ର ସଲ୍ୟୁସନ୍ ମୁଇଁ ବତେଇଦେମି। ବାକି 2025-26ର ଯଦି ବତାବେ ବେଲେ ମୁଇଁ କିଛି ବି ଆପଣମାନେ କହି ନି ପାରେ। ସେଥିର୍ ଲାଗି ଆପଣମାନକେ କେତେ ଦିନ ୱେଟ୍ କରବାକେ ପଡବା, ଆଉ ୱେଟ୍ ଏକା କରବାକେ ପଡବା, ୱେଟ୍ ଛଡ଼ା କିଛି କରି ନି ପାରନ୍, କେନ୍ ବି ଅନଲାଇନ୍ କରି ନି ପାରନ୍ ଏଟାକେ। ଆର୍ ପୁରୁଣା ସାର୍ଟିଫିକେଟ୍ ଅଛେ ବେଲେ ଆପଣମାନେ ଦେଇକରି ଯେନ୍ଟା କି ଆଗକେ ପ୍ରୋସେସ୍ କରେଇ ପାରବେ। ହେଟା ମୁଇଁ ଆପଣମାନକେ ଗ୍ୟାରେଣ୍ଟି ଦେମି ଯେ ଯଦି 2023-24ର ଅଛେ ବେଲେ ଆପଣମାନେ ସିଓର କରିପାରବେ। ହେଟା ହେ ସାର୍ଟିଫିକେଟ୍ ଦେଇକରି କଲେ ଅନଲାଇନ୍ ହେଇଯିବା, କିଛି ଟେନସନ୍ ନେବାର୍ ନାଇଁ।